ସେ ଅର୍ଜୁନ ବାନ୍ଧିଲା। ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ମୁଇଁ ତୋର ସାରଥି ହେଲି ତା ରଥେ, ମୁଇଁ ତୋର ସାରଥି ହେଲି ତା ରଥେ। ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଆହା ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ପୋଛିଲା ଗାମୁଛା ତାର ହସ୍ତରେ ଧରିଣ। ଚିରିମି ବେନି ଫାଲ କଲି ହସ୍ତେ, ଚିରିମି ବେନି ଫାଲ କଲି ହସ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେଇ ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ ଯେତେବେଳେ ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କର ପାଦକେ ଧୋଇ ଦେଇଛେ, ସେ ରାମଚନ୍ଦ୍ର କାଣା କଲେ? ଯେତେବେଳେ ଧୋଇ ଦେଇଛେ ତାର ଗାମଛାରେ ରାମଚନ୍ଦ୍ରଙ୍କର ପାଦକେ ଯେତେବେଳେ ପୋଛି ଆନିଛେ, ରାମଚନ୍ଦ୍ର ସେ ଗାମଛାକେ ଧରିଲେ ଆର୍ ଦୁଇ ଫାଲ କରି ଚିରି ଦେଇଥିଲେ। ଦୁଇ ଫାଲ କରି ଚିରି ଦେଲେ। ହଁ, ହଁ। ସେ ଦୁଇ ଫାଲ କରି କାଣା କାଣା କଲେ ଯେ? କାଣା କାଣା ହେଲା ବୋଲଛନ୍? ଆରେ ଫାଲେକ ଧୀପର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଲରେ ନୀଳ ଚକ୍ରପତିରେ ତପାବନ ବାନା କଲି। ଏ ବିପିନ କହଇ ସେ ଭକ୍ତ ଭାବଗ୍ରାହୀ, ବିପିନ କହଇ ସେ ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିରେ ଦେଖନ୍ତି ସାରା ଜଗତେ, ଆଜିରେ ଦେଖନ୍ତି ସାରା ଜଗତେ, ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ, ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ। ଆର୍ ଶୁକ କହୁଛନ୍ତି ଶୁଣ ରାଜନ ହେ ଏକ ଦିବସରେ ଆର୍ ନନ୍ଦର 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 ବନ୍ଦିର ନାରାୟଣ ନାରାୟଣ ହେ। ବସି ଭାବନ୍ତି ମନମୋହନ ଦୀନବନ୍ଧୁ ହେ। ସଖା, ଇଟା ହେଲା କଳିଯୁଗ। କଳିର ଭାବ ଅର୍ଥ କାଣା? କଳିକେ ଯୁଗ। ସଖା, ଯଦି ସତ୍ କହେଲେ ସତ୍ୟାନାଶ, ଅସତ୍ କଥା କହେଲେ ବୈକୁଣ୍ଠେ ବାସ ବଏଲା। ବାସ ବଏଲା। ଯେ ସଖା, ତେଣୁକରି ଏଇ କଳିଯୁଗର ଭାବ ଅର୍ଥକେ ନେଇକରି ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ଦିନଟେ କାଣା ହେଇଛେ? କାଣା ହେଇଛେ? ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ। ବାବୁରେ, ଛବିଳ ମଧୁ ବର୍ଣ୍ଣବୋଧରେ ଏକ ପଦ ଲେଖିଛନ୍ କବି। କାଁ ବୋଲଛନ୍? ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମ ଈଶ୍ୱର ଦେଖୁଛନ୍ତି ତତକ୍ଷଣେ। ଯାହା କରୁଛୁ, ଯାହା କରବା ଲାଗି ଚାହୁଁଛୁ, ସେଟା ସେଇ ଜଗତ କର୍ତ୍ତା ଦେଖୁଛନ୍। ବାବୁରେ, ତେଣୁ କରି ଲେଖିଛନ୍ କବି। କାଁ ବୋଲଛନ୍? ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ। ଯାହା ବି କରୁଛୁ, ଆରେ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଏ ଦୋଷ ନାଇଁ ଦେବୁ ଆର୍ କାହାକେ, ଏ ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ରେ ଦିନେ ଦେଖବେ ଲୁକେ। ବାବୁରେ, କାଣା ହେଇଛେ ଦିନଟେ? କାଣା ହେଇଛେ? ଆରେ ଲୁକି ଲୁକି କରି ମାରିଥିଲେ ରାମ ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଲୁକି ଲୁକି? ହଁ, ହଁ। ଆଗାଡ଼ିଆ ନାଇଁ ପାରଲା ଭାଲ। ତୁଇ ତ ମହା ମୁସ୍କିଲିଆ କଥା କହେସୁ। ହେଁ? ମୋର୍ କଥାଟା ଶୁନି ନେ ସମ୍ପୂର୍ଣ୍ଣ। ହଁ, କହ ତ। ବାବୁରେ, ଆରେ ଲୁକି ଲୁକି କରି ମାରିଥିଲେ ରାମ ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ହେ ପ୍ରଭୁ, କହ ତ, କହ। କାଣା ଆର୍ କହେମି, ତୋର୍ କଥା ଶୁନିକିରି ମୁଇଁ ବି ସଡ଼କ ଦମ ହେଇଗଲିନ। ନାଇଁ, ଆଗାଡ଼ିଆ ଯଦି ନାଇଁ ପାରଲା ବୋଲେ ଲୁକି। ଆରେ ସେଥୁ ଲାଗି ବୋଲି ସୁମନ୍ତ ଶବର ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଭଗବାନକେ ଫେର୍ ସୁମନ୍ତ ଶବର ଗୁଟେ ହେଇକିରି ମାରିଦେଲା। ମାରିଦେଲା। ଆର୍ ଫେର୍ ଭଗବାନ ଫେର୍ ଲୁକିକିରି ମାରିଥିଲା। ହଁ, ହଁ। ବାଲିକେ। ହଏ, ହଏ। ବୁଆ, ଉଲ୍ଟାକେ ପୁଲ୍ଟା ହେଇଗଲା ବୋ ବୁଆ। ଯେ ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ଆଚ୍ଛା। ଯେତେବେଲେ ରାମଚନ୍ଦ୍ର ସୁଗ୍ରୀବ ସାଙ୍ଗେ ମୈତ୍ର ଭାବ କଲେ, ବାବୁ, ଏଇ ସମୟରେ ସୁଗ୍ରୀବକେ ଧଇଲେ ତଥା ସୈନ୍ୟ ସାମନ୍ତ ଯାଇକିରି ରାମଚନ୍ଦ୍ର ସୀତାକେ ଉଦ୍ଧାର କରି ପାରବେ। ତେଣୁ କରି ଗୁଟେ ଲିମ୍ବ ଗଛ ଉହାଡ଼ ତଲେ ରାମଚନ୍ଦ୍ର ଥାଇ କରି ବାଲିକେ ଲୁକି କରି ମାରିଥିଲେ। ବାବୁରେ, ହେଲେ ସେ ଲିମ୍ବ ଗଛ ଉହାଡ଼ ତଲେ ଥାଇ କରି ଯେତେକେ ମାରିଛନ୍, ହେଲେ ସେ ଲିମ୍ବ ଗଛକେ ବାଲି ଅଭିଶାପ ଦେଇଥିଲା। ବାଲି କାଁ ବୋଲି ଅଭିଶାପ ଦେଇଥିଲା? ରେ ଲିମ୍ବ ବୃକ୍ଷ, ତୁଇ ଛୋଟଟେ ଥିଲୁ, ଛୋଟ କରି ତତେ ବଡ଼ କନି, ଆର୍ ବଡ଼ ଏଡ଼େ ବଡ଼ ହେଇଗଲୁ ତୁଇ, ଆର୍ ତୋର ଗଛ ତଲେ ରହେଲେ ରାମଚନ୍ଦ୍ର ଆର୍ ମତେ ଲୁକିକିରି ମାରଲେ ଯେ ତୁଇ କହି ନି ପାରଲୁ। ହେ ପ୍ରଭୁ। ଏଁ? ତତେ ମୁଇଁ ବଡ଼ କରିଛେଁ, ହେଲେ ତୁଇ ରାମଚନ୍ଦ୍ରକେ ଆଶ୍ରୟ ଦେଇକରି ତୁଇ ମତେ ମାରଲୁ। ମତେ ମାରଲୁ, ତୁଇ ମାରଲା ସାଙ୍ଗେ ସମାନ। ଯା, ତତେ ଅଭିଶାପ ଦଉଛେ, ଆଜି ଦିନୁ ତୁଇ ପିତା ହେଇଯା ବୋଇଲେ। ପିତା ବୋଲେ ଶକର ବୁଆ ହେଇଯା ବୋଲା। ପିତା ବୋଲେ ଟୁଣର କୁଚ ପିତା ବୋ, ସବକର ବୁଆ ବୋଲଛେ କାଁ ମୁଇଁ? ପିତା ବୋଲେ ବାପା ନାଇଁ? ହେନ୍ତା ନୁହେଁ ସେ। ଆଜି ଦିନୁ ତୁଇ ପିତା ହେଇଯା ବୋଲି ଅଭିଶାପ ଦେଲି। ଓ, ବୋଲେ ସେ ଯେନ୍ ଖାସୁ ନାଇଁ କାଁ, ସେ ଯେନ୍ ଲିମ୍ବ ବୋଲେ ପିତା। ହଏ, ହଏ। ବୁଝଲୁ ତ ଏବେ? ବାବୁରେ, ହେଲେ ସେଇ ଲିମ୍ବ ବୃକ୍ଷ ରାମଚନ୍ଦ୍ରକେ କହେଲା, ପ୍ରଭୁ, କାଁ ବୋଲା? ମୁଇଁ ତ କେଡ଼େ ଯତ୍ନେ ଥିନି, କେଡ଼େ ଭାବେ ଥିନି, ହେଲେ ମୁଇଁ ତମର ଲାଗି ବୋଲି ଅଭିଶାପ ପାଇନି, ମୁଇଁ ଆର୍ କାଁ କାମ ଦେମି ଇ ଗଛଟା ମୋର୍? ମୁଇଁ ଅକାରଣେ ମୋର୍ ମୃତ୍ୟୁ ଗଲା ବୋଇଲା। ଜି ଥାଇକିରି କାଁ ଲାଭ? ମୋର୍ ଫଲ ମିଠା ନାଇଁ କି, ମୋର୍ ଫୁଲ ମିଠା ନାଇଁ କି, ମୋର୍ ଗଛ ମିଠା ନାଇଁ କି, ମୋର୍ ପତ୍ର ବି ମିଠା ନାଇଁ ବୋଇଲା। ବାବୁରେ, ତେଣୁକରି ରାମଚନ୍ଦ୍ର କହେଲେ, ରେ ଲିମ୍ବ ବୃକ୍ଷ, ଯା, ତତେ ଆଶୀର୍ବାଦ ବରଦାନ ଦଉଛେ। କଳି ଯୁଗରେ ଯେତେବେଲେ ମୁଇଁ, ଏହି କଳି ଯୁଗରେ ଦାରୁ ବ୍ରହ୍ମ ରୂପରେ ଯେତେବେଲେ ଜନ୍ମ ହେମି, ତୋର ଏଇ ଲିମ୍ବ ବୃକ୍ଷରେ ଦାରୁ ବ୍ରହ୍ମ ମୂର୍ତ୍ତି ହେବା। ଆର୍ ତୁଇ ପୂଜା ପାଇବୁ। ଯା, ତତେ ଆଶୀର୍ବାଦ ବରଦାନ ଦଉଛେ ବୋଇଲି। ବୋଲେ ମୋର୍ ରୂପରେ ତୁଇ ପୂଜା ପାଇବୁ ବୋଲା। ବାବୁରେ, ତେଣୁ କରି ଅଙ୍ଗଦ, ବାଲିର ପୁଅ ଅଙ୍ଗଦ ମନେ ଚିନ୍ତା କଲା, ମୋର୍ ବୁଆକେ ତ ରାମଚନ୍ଦ୍ର ଭଗବାନଟେ ମାରିଦେଲେ, ମୁଇଁ କେନ୍ତା କରି ରାମଚନ୍ଦ୍ର ଭଗବାନକେ ମାରି ପାରମି? ତୁଇ ମାରି ପାରବୁ କାଁ କହ? ଭଗବାନ ଯଦି ମାଏଲା, ଭଗବାନକେ ଆର୍ କେ ମାରି ପାରବା? ତ ଅଙ୍ଗଦର ମନ ଭିତରଟା କୁହୁଲୁ ଥାଏ। ବାବୁରେ, ଅଙ୍ଗଦର ମନ ଭିତରେ ଯେତେବେଲେ କୁହୁଲୁଥିଲା, ହେଲେ ରାମଚନ୍ଦ୍ର ଜାନି ପାଇଲେ ଅଙ୍ଗଦର ମନର କଥାରେ, ଅଙ୍ଗଦ, ତୋର ମନ ଭିତରେ ଯେନ୍ ନିଆଁଟା ଜଲୁଛେ, ଯା ତୁଇ ଦ୍ୱାପର ଯୁଗରେ ତୋର ହେଟା ସତ୍ ହେବା, ତୋର ମନ ଭିତରେ ଯେନ୍ଟା ଭାବୁଛୁ ବୋଇଲେ। ବାସ୍, ବାସ୍। ଇ ଯୁଗେ ନାଇଁ ହେଇପାରେ ବାଲା। ଇ ଯୁଗେ ହେଇ ନି ପାରେ। ହଁ। ତେଣୁକରି କୃଷ୍ଣ କାଣା କରିଥିଲେ? କାଁ ବୋଲଥିଲେ? ତାକର ଯଦୁବଂଶ ନିପାତ କରି ମାରିକରି ଯାଇକରି ଶିଆଲି ଲଟାରେ ଦିଲି ଦୁଲ୍ଲା ବେଲକେ ସୁମନ୍ତ ଶବର ହନ୍ନେ ଜାରା ଶବର ରୂପେ ଜନ୍ମ ହେଇଥିଲା ଅଙ୍ଗଦ। ଆର୍ ସେ ଅଙ୍ଗଦ ସେ ଶବର ରୂପେ ଜନ୍ମ ହେଇକରି ଶରବିଦ୍ଧରେ କୃଷ୍ଣଙ୍କୁ ମାରିଥିଲେ। ଆହା। ହେଥିର୍ ଗୁଣ ପୁଅ ଲୁକିକିରି କାମ ନି କରୁ। ମୁଇଁ ହେଥିର୍ ଲାଗି ସବୁବେଲେ ଦେଖଉଥିସି ନ, ଦେଖଉଥିସି ନ। ବାବୁରେ, ଆରେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେଥୁ ଲାଗି ବୋଲି ସୁମନ୍ତ ଶବର, ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ସେ ଦ୍ରୌପଦୀକେ, ହେତୁ କର ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୋକେ। ଆର୍ ଦିନଟେ କାଣା ହେଇଛେ ପିଲା? ଆରେ ଯୌବନଟା ଅଛେ ବୋଲେ ଉଫୁଲି ନି ଯିବୁ। କି ବଫୁଟେ ଧରିଛେ ବୋଲେ ପାଞ୍ଚ ଲୋକକେ ପିଟି ଦେମି ବୋଲେ ନି ଭାବବୁ। ମତେ ପିଲା ମୁଇଁ ଛାଡ଼ବି ବୁଆ। ନାଇଁ ବୋ, କଥାଟେ କହୁଛେ। ବାବୁରେ, ତେଣୁ କରି କାଣା ହେଇଛେ ଦିନଟେ ହେ ଯୌବନର ଗର୍ବରେ। ଆରେ ଯୌବନ ଗର୍ବେ ଗାନ୍ଧାରୀ ମାରଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଆରେ ସେଥୁ ଲାଗି ବୋଲି ତାର 100 ପିଲା, ଆରେ ମଲେ ହେ ମହାଭାରତରେ ବାବୁ, ମଲେ ହେ ମହାଭାରତେ। ମହାଭାରତେ ମରିଗଲେ। ବାବୁରେ, ଯେସାକେ ତେସା। ଆର୍ ଉଲ୍ଟା ପଡ଼ଲେ କୁଆଡ଼େ ଫେସା ବାଲା। ହଁ, ହଁ। ବାବୁରେ, ଯୌବନ ଗର୍ବରେ, ତାର ଯୌବନ ଯେତେବେଳେ ଗାନ୍ଧାରୀ ଉଛଲି ଆଉଥାଏ, 15-16 ବର୍ଷିଆ ବୋଲ। ହେ ସମୟକେ ଯଦି ସାଙ୍ଗସାଥି ହେଇଛୁ ଯାଇଛୁ ବୋଇଲେ ପିଲା, ଯେ ପାର୍କେ ଆର୍ ଡର ବି ନି, କେନ୍ ଖାଲେ ନାଲେ କେତେ କାଣା କରୁଥିବୁ ଯେ କହି ସୀମା ନି। ଆଗ ତୋର କଥା କହ ତ ତୁଇ। ମୁଇଁ ନାଇଁ କହ ତ, ନି ହେଲା କି ଯେ ହାତ ଦେଇ ଦଉଥିନି ବୋ। ହଁ। ବାବୁରେ, ନି ହେଲା ନା ହାତ ଦିଅ। ହଁ ପିଲା। ମହା ମୁସ୍କିଲ କଥା। ବକରା, ବିଛୁ, ନାଗ ସାପ, କେତେ ଡେଣ ସାପ ବି ଧରିଛେଁ ଯେ ନାଇଁ କହ ତ। ବାପରେ, ମହା ଡେଣ ସାପ ବି ଧରିଛୁ। ହଁ ପିଲା। ହେଡ଼କି ବଡ଼ ସାପଟେ। ଏ ପା ନାଇଁ କହ ତ, ବାଘନି ସାପ ବି ଏନ୍ତା କରି ବେଟିକି ଫିକି ଦିଏ। ଓହୋ। ହଁ। ବାବୁରେ। ତ ହେନ୍ତା ଯୌବନ ଗର୍ବରେ ଗାନ୍ଧାରୀ ଦିନଟେ କାଣା କଲା? କାଁ ବୋଲା? କଇଁଛ ମାନେ କେଛ, କେଛ 100ଟା ଅଣ୍ଡା ଦେଇଥିଲା। 100ଟା? 100ଟା। ପୁଡ଼େ ପୁଡ଼େ ଠୁକିଥିତି ବବୁଆ। ଯେ ଶୁନ ତ ପିଲା, ଯେ ସେ 100ଟା ଅଣ୍ଡାକେ ନେଇଥିଲେ ତ ଚଲିଥିତା। ହେଲେ ଗୁଟେ ଗୁଟେ କରି ଅଣ୍ଡା ବେଟି ଆନି ଆର୍ ଉତ୍କି କରି ମାରି ଦିଏ। ହେ ପ୍ରଭୁ, ହେ ଭକୁଆଟା ଯେ ହେନ୍ତା କଲା ବୋ। ହଁ, ହଁ। ମୁଇଁ ନେଇଥିଲେ ପୁଡ଼େ ପୁଡ଼େ ମଜା ଠୁକିଥିତି ପିଅର ଗୁଟେ ଗୁଟେ ରେ। ବାବୁରେ, ସେ 100ଟା ଅଣ୍ଡାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନି ଆନି କରି, ଉତ୍କି ଉତ୍କି କରି ଯେତେବେଲେ ମାରି ଦେଲା ସେ ଗାନ୍ଧାରୀ, ହେଲେ ସେ କେଛ ଅଭିଶାପ ଦେଲା ଗାନ୍ଧାରୀକେ। କାଁ ବୋଲେ? ରେ ଗାନ୍ଧାରୀ, ମୁଇଁ ଜିତାଉଁ ତୋର ମୋର 100ଟା ଅଣ୍ଡା ତୁଇ ମାରିଦେଲୁ, ହେଟା ମୋର 100ଟା ପିଲା ହେଇଥିତେ। ହେ ମୋର 100 ପିଲାକେ ମୋର ଆଖି ସାମନାରେ ମାରିଦେଲୁ। ଯା, ତୋତେ ଅଭିଶାପ ଦଉଛେ, ତୋର କୁଳରେ ବି 100ଟା ପୁତ୍ର ଜନ୍ମ ହେବେ। ଆର୍ ତୋର 100ଟା ପୁତ୍ର ଗଲା ସୁରେ ଆର୍ ନି ଫିରନ୍ ବୋଇଲେ। ଗଲେ ଆର୍ ନି ଫିରନ୍, ଗଲେ ଆର୍ ନି ଫିରନ୍ ବୋ। ବାବୁରେ, ତେଣୁକରି ଦୁର୍ଯ୍ୟୋଧନ ମାନେ 100 ଭାଇ। ଦୁର୍ଯ୍ୟୋଧନ, ହଁ, ଦୁଶାସନ। ଇ ଗୁଟେ ହେଲେ ଆର୍ ବଞ୍ଚଲେ କେଁ? ଆର୍ କେନେ ସବ୍ ସୁହା। ବାବୁରେ, ତେଣୁକରି ଲୋକର ଅମଙ୍ଗଳ ନି କହବୁ। ହେଥିଲାଗି ମୁଇଁ ସବୁବେଲେ ନଙ୍ଗଲା କରୁଥିସି। ଅମଙ୍ଗଳ ମାନେ ଜଣେକର କେତେବେଲେ କୂଟନୀତି ନି କରବୁ। ମୁଇଁ ସବୁବେଲେ ନୀତିରେ ଚାଲସି। ବାବୁରେ, ଦେଇଥିଲେ ପାଗି, ଆର୍ ବୁନିଥିଲେ ଦାଗି, ବୁନିଥିଲେ ଦାଗି, ବୁନିଥିଲେ ଦାଗି। ହେତୁ କର ବିପିନର ଲେଖାକେ, ହେତୁ କର ବିପିନର ଲେଖାକେ ରେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆଜୁ ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର, ଆହା ରୂପ ଯୌବନ ଦେଖି ତାହାର, କାମ ବାଧାରେ ହୋଇ ଜର ଜର ଯେ ଦୂତୀକୁ କଲେ ସ୍ମରଣ। ଆସ ଗୋ ଦୂତିକା ତୁମେ ମୋର ସଖା ସଜନୀ ଗୋ ସଜନୀ। ମତେ ଶତ୍ରୁ ହେଲା କାମ ବାଣୀ ଗୋ ଦୂତିକା। ବାବୁ, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର ମାଇ ହରକେ ଦେଖିଲା ବେଳକୁ ମୋର ମନ ଠିକ୍ ନି ନା। ଆରେ ମୋର ମନ ଠିକ୍ କରବାର ଲାଗି ତ ମୋର ମାଇକେ ନିହାତି ପାଇବାର ଲାଗି ମତେ ଦରକାର। ତ ମୋର ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେଇ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। କେନ୍ତା କଲେ? ଆମ ପିଲା ସେତାକୁ ଟିକେ ଡାକମା ନା ବୋଲଛେ। ସେତାକୁ ବେଲେ କାର ଦ୍ୱାରା ହେବା ଇ କାମ? ଇଟା ଆମର ସେ ଦୂତୀ ବୁଢ଼ୀ। ବୁଢ଼ୀ? ହଁ। ହେ ବୁଢ଼ୀ ଗୁଟେ ଡାକବ, ଏତ୍କି ରାତିରେ ଆସବେ କାଁ? ବୁଢ଼ୀ ବୋଲଛ? ହଁ। ହେ ତାର ପିଦର ପାଇଛେ, ବୁଢ଼ୀ ପିଦର ପାଇଛେ। ଓହୋ, ନେହେଲେ ଦୂତୀ ୟଙ୍ଗ ଅଛନ୍। ଏ ବା, ନେହେଲେ କହନି ନ, ଜଲୁଛେ। ଜଲୁଛନ୍ ବେଲେ ନି ଡାକ ପିଲା, ପୁଡ଼ି ପୁଡ଼ା ଯିମା ଆମେ। ପାନ୍ ରଖିଛେ ଗୋଡ଼ୁ ବାଟେ। ଲିଭେଇ ଦେବୁ। ହଁ, ହଁ। ତାହେଲେ ଦୂତୀ ଘରକେ ଡାକଲେ ତ, ଦୂତୀ ତ ଆମର ଅତି ବିଶ୍ୱାସୀ। ହଁ, ହଁ। ତାହେଲେ ଦୂତୀ ଘରକେ ଡାକଲେ ଆମର କାମଟା ହେଇପାରବା। ଏକ ନମ୍ବର। ନାଇଁ କି ନି? ହଁ, ହଁ। ଆରେ ଧନମାଲି କେମି କେନକେ ଗଲେ, ମନ ଭରି ଦେଖମି କା, ଦେଖମି କା ଗୋ, ଦେଖମି କା।